ଦର୍ଶକ ବନ୍ଧୁ ନମସ୍କାର। ଗୁଟେ ଇମ୍ପୋର୍ଟାଣ୍ଟ କଥାଟେ ଇ ଭିଡିଓରେ ମୁଇଁ ଆପଣଙ୍କୁ ସେୟାର କରବାର୍ ଲାଗି ଚାହୁଁଛେ। କାଏଁକରି ବୋଇଲେ ଦେଖୁନ୍, ଆଜିକାଲି ଘାସ ବଛାରେ ଆପଣଙ୍କର ଲଟା ଘିଚା ଖର୍ଚ୍ଚା ବାକି ଖର୍ଚ୍ଚା ଠାନୁ ସବୁବେଲେ ଅଧିକା ହେଇଯାଏସି। ସେ ଖର୍ଚ୍ଚାକେ କମ୍ କରବାର୍ ଲାଗି ଗୁଟେ ଛୁଟିଆ ଟ୍ରିକ୍ ଆପଣ ଆପ୍ଲାଏ କରିକରି ନିହାତି ମାନେ ଗୁଟେ ବଡ଼ ଖର୍ଚ୍ଚାରୁ ଆପଣ ରକ୍ଷା ପାଇଯିବେ। କାଣା ସେ ଟ୍ରିକ୍, ଇ ଭିଡିଓରେ ପୁରା ଡିଟେଲ୍ ଜାନମା। ଦେଖୁନ୍, ଇ ସମୟରେ ଯେତେବେଲେ ଆପଣ ମୂଲ୍ ସାର୍ ଦେଇକରି ଧାନ ପୁରା ଆଗକେ ପଲେଇ ଆସଲା, ତାର୍ ପରେ ଆପଣ ପିଲ୍ ସାର୍ ଦେବାର୍ ଲାଗି ଯାଉଛନ୍। ପହଲାରୁ ଯଦି ଆପଣ ହର୍ବିସାଇଡ୍ ଦେଇଥିଲେ, ଲଟା ମରା ଦେଇଥିଲେ ଆର୍ ଲଟା ହେତେ ନେଇ ହେବାର୍ ତାଲ୍, କିମ୍ବା ଆପଣଙ୍କର ଜମିରେ କମ୍ ଲଟା ହେଇଛେ ବୋଇଲେ ଯେତେବେଲେ ପିଲ୍ ଡୋଜ୍ ଦଉଛନ୍, ଆପଣଙ୍କୁ ବେଶୀ ଖର୍ଚ୍ଚା ବର୍ଚ୍ଚା ନେଇ ଲାଗେ, ଛୁଟିଆ ଖର୍ଚ୍ଚାଟେ, ଖାଲି ୟୁରିଆ ସାର୍ ସାଙ୍ଗେ ଇଟାକେ ଘାଏ ମିଶେଇ ଦେବେ। ପୁରା ଦେଖବେ ଲଟା ଯେତ୍କି ଲେଭେଲରେ ପୁରା ଆଗକେ ଯାଇ ନାଇଁ ପାରେ, ଯେନ୍ଟା ଛୋଟ ଦୁଇ ପତ୍ରିଆ ଯେନ୍ଟା ହେଇଛେ ସେଟା ପୁରା ରହିଯିବା। ହୁଏତ ବଡ଼ ଲଟା ଘାସକେ ଇଟା ମାରି ନାଇଁ ପାରେ, କିନ୍ତୁ ଆପଣଙ୍କର ଛୋଟ କୁତରି ହେଲା କି ଆପଣଙ୍କର ଛୋଟ ଛୋଟ ଯେତ୍କି ଘାସ ଅଛେ, ଇ ସବୁକେ ପୁରା ସେ ଆଗକେ ଆସି ନାଇଁ ଦେ। କାଣା ସେ ଉଷ, ଇ ଭିଡିଓରେ ପୁରା ଡିଟେଲ୍ ଜାନମା। କମ୍ ସମୟାର ଭିଡିଓଟେ, ପୁରା ନିହାତି ଟିକେ ଧ୍ୟାନ ଦଉନ୍ ଆର୍ ଇଟାକେ ଆପଣ ଟ୍ରାଏ କରୁନ୍। ଆପଣ ଦେଖୁନ୍, ଯେତେବେଲେ ୟୁରିଆ ସାର୍ ଦେଇ ଯାଉଛନ୍, ୟୁରିଆ ଡୋଜ୍ ଗୁଟେ ଏକରରେ କିଛି ନାଇଁ ହେଲେ 25ରୁ 30 କେଜି ତକ୍ ୟୁରିଆ ଦିଆ ହଉଛେ। ୟୁରିଆର ସାଙ୍ଗେ ଆପଣ କାଣା କରବେ, କମ୍ ସେ କମ୍ 25ରୁ 30 କେଜି ୟୁରିଆରେ ଗୁଟେ ଡୁପଣ୍ଟର ଆଲମିକ୍ସ ଗୁଟେ 8 ଗ୍ରାମର ଇଟାକେ ଘାଏ ମିଶେଇ ଦେବେ। ଇଟାକେ କଦରା ଅଦରା ନାଇଁ କରବେ। ଇଟା ଛୁଟିଆ ବେଲେ କାଁ କରବେ, ଇତାର କମ୍ପୋଜିସନ୍‌କେ ଦେଖବେ ବଏଲେ ମେଟସଲଫୁରାନ୍ ଇଥାଇଲ୍ 10% ଆଉ ଯେ କ୍ଲୋରୋମ୍ୟୁରାନ୍ ଇଥାଇଲ୍ ଇଟା ବି ଅଛେ ଇଥିରେ 10%। ଦୁହିଟା ପୁରା WP ଫର୍ମରେ ଅଛେ। ଆର୍ ଇଟା ପୋଷ୍ଟ ଏମାର୍ଜେଣ୍ଟରେ ବି କାମ କରବା, ଆର୍ ଯେ ପ୍ରି ଏମାର୍ଜେଣ୍ଟରେ ଲଟା ନେଇ ହେବାର ଆଗରୁ ବି ଆର୍ ଲଟା ହେଲା ପରେ ବି ଦୁହିଥିରେ ଇଟା ବଢ଼ିଆ କାମ କରସି। ଇଟା ଆପଣ ମାର୍କେଟରୁ 150 କି 200 ଭିତରେ ଇଟା ହିଁ ତାର ତାମାନେ ରେଟ୍ ପଡ଼ବା। 8 ଗ୍ରାମର ଡୁପଣ୍ଟର ଅଲମିକ୍ସ ବୋଲିକିରି ଇଟା ହଉଛେ, ମାନେ ହର୍ବିସାଇଡ୍ ମାନଙ୍କର ନୁନ୍ ବୋଲିକିରି କହେଲେ ହେବା। କାଏଁ ଲାଗି ଆପଣ ଯାଏଁ ତୁନ୍ ରାନ୍ଧବେ, ନୁନ୍‌ଟା ବାଧ୍ୟ ଲାଗ୍ବା, ଇ ପୁରା ସବୁନେ ଲାଗୁଛେ। ଆପଣ ଆଗକେ ବି ଆର୍ ବି ହର୍ବିସାଇଡ୍ ମାନଙ୍କର କମ୍ପୋଜିସନ୍ ଉପରେ ଦେଖମା, ଆର୍ ଇଟାକେ ମିଶେଇ ଦେଲେ କେନ୍ତା ହଉଛେ ସେଟା ଦେଖମା। କିନ୍ତୁ ଇ ଜାଗାରେ ଆପଣ ଯଦି ୟୁରିଆ ସାର୍ ଝିଟବାର୍ ଲାଗି ଯାଉଛନ୍, ନାଇଟ୍ରୋଜେନ୍ ଡୋଜ୍ ଆପଣ ପିଲ୍ ଡୋଜ୍ ଦେବାର୍ ଲାଗି ଯାଉଛନ୍, ଇଟାକେ ମିଶେଇ ଦଉନ୍, ଦେଖବେ ଆଗକେ ପୁରା ଯଦି ଆପଣଙ୍କର ଜମି କ୍ଲିନ୍ ଅଛେ, ଟୋଟାଲି ଲଟା ନେଇ ହୁଏ କି ଆଗକେ ଆପଣଙ୍କୁ ଆର୍ ଅଧିକ ହର୍ବିସାଇଡ୍ ଦେବାକେ ନେଇ ପଡ଼େ, ଘାସ ମରା ଆର୍ ଦେବାକେ ନେଇ ପଡ଼େ। ଇଟା ହଉଛେ ଇତାର ଗୁଟେ କେତେ କେତେ ଖାସ୍। ଆଗକେ ଫେର୍ ଆର୍ ଗୁଟେ ଭିଡିଓରେ ପୁରା ଡିଟେଲ୍ ଆପଣ କେନ୍ ଦିନେ, କେନ୍ ସମିଆକେ, କେନ୍ ହର୍ବିସାଇଡ୍ ଦେମା, କେନ୍ଟା କମ୍ପୋଜିସନ୍ କରିକିରି ଦେମା, ସେଥିର୍ ଉପରେ ଭିନେ ଭିନେ ଭିଡିଓରେ ଜାନମା ଡିଟେଲ୍। କିନ୍ତୁ ଇ ସମିଆ ଯେ ଇଟା ଯଦି ଆପଣ ଯାଉଛନ୍ ୟୁରିଆ ଡୋଜ୍ ଦେବାର୍ ଲାଗି ବୋଇଲେ ଇଟାକେ ନିହାତି ସୋର୍ କରବେ। ପାସରି ନେଇ ଦଉନ୍, ଛୁଟିଆ ପୁଡ଼ିଆଟେ ବୋଇଲେ ଇତାର କେତନେ କେତେ ବଢ଼ିଆ କାମ ରହିଛେ। ଅନେକ ଚାଷୀ ବହୁତ ବଢ଼ିଆ ଇତାର ଉପରେ ଫିଡବ୍ୟାକ୍ ଦେଇଛନ୍। ଆପଣ ଇଟାକେ ଟ୍ରାଏଲ୍ କରବେ ଆର୍ ପୁରା ଲଟା ଲୁଟି ସବୁକେ ନିଜର ଧାନ ଖେତୁ ଆପଣ ନିପାତ କରବେ।